ଫଟୋ ଦୁଇଟା ଅଛି। ଜୟ ମା ସମଲେଇ। ଜୟ ମା ସମଲେଇ। ହଁ ବା, କାଁ କି କହିଲେ କି? ଆରେ ୟାର, 4 ବଜୁ ଆସିକି ଜୁଗିଛନ୍ତି, କାଣା କରୁଛୁ ବୋ ଏତେ ବେଲ ତକ୍? ଅବଶ୍ୟ ପଡଲି, ଘରକେ ନା ପଲେଇ ଯାଇଛୁ କାଁ ବେ? ତୋର୍ ଘରକେ ଯିମି? ତୋର୍ ବୁଆକେ ନାଇଁ ଚିହ୍ନି କାଁ ମୁଇଁ? କାଁ ହେଲା? ସକାଲ ସକାଲ ହୁଡ଼ା ଶୁନବାର ଅଛି କାଁ ମତେ? ପଲେଇ ଯିବି, କିଛି ନା, ବୁଢ଼ା ଶୁଇଛେ ବେ। ଓ, ନାଇଁ କହନ, ଆବାଜ ଶୁନୁ ସାର୍ ଭଟ୍ କରି ବାହାରସି ତୋର୍ ବୁଆ। ଯେ କେନ୍ତା ସେ, କେତେବେଲେ ବାହାରମା? 7 ବଜେ ଟାଇମ୍ ଦେଇଛି, 7 ବଜେ। ପଇସା ପୁସି ଧରିଥିବୁ ଭାଇ, ମନୁ ପଇସା ନାନୁ, ବୁଢ଼ା ଶଲା ପଇସା ଲୁକେଇ ଦେଇଛେ ବୋ। ଶୁନ୍ ତ, ଇନ ବୁଢ଼ାର ଖାତା ଚଲସି, ଇନ ଚା ଚୁ। ଇନୁ କାନ ଚା ପିଇଦେବୁ, ଆର୍ ହେନୁ ଯେନ୍ ଲାଗବା ମୋର୍ ପାଖେ ନାଇଁ ନ। ଦେଖମା ନୁ ହିସାବ କିତାବ। ମୋର୍ ମା ବି ମାଙ୍ଗଲି ଯେ ନାଇଁ ନ ବଲା, ବୁଢ଼ା ଲୁକେଇ ଦେଇଛେ, ପାଖେ ଚେକ୍ କଲି ନାଇଁ ନ। ଏ ତୋର୍ ବୁଆ ଆଇଲା ନ, କେନ୍ତା କରବୁ? ଦେଖ ଭାଇ, ବୁଆ ଏବେ ଅଛି। ମୁଇଁ ପଲଉଛେ। ଏବେ ନାଇଁ ଯା, ଶୁନ୍ ତ। ନାଇଁ, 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 ମୁଇଁ ପଲଉଛେ। ଏବେ ତୁଇ ପଲା ବୋଲେ ବେଶୀ ହୁଡ଼ବା। ହୁଡ଼ବା ମତେ ଅଛି ସକାଲ ସକାଲ। ତୁଇ ପଲା ବୋଲେ ମତେ ବେଶୀ ହୁଡ଼ବା, ତୁଇ ଉଠା, ନାଇଁ। ୟାର, ତୁଇ ଫସେଇ ଦେଲୁ ଏଇଟା ମତେ। ତୋ କାଏଁ ମତେ ହୁଡ଼ବା ଅଛି। ଆରେ, ତୁଇ ଫାଲତୁ ପିଲାଟା ବୋ। କାଁ ହେଲା? ଗାଡ଼ି ଧରିକି ପଲେଇ ଆଉଛୁ, ବଜାର ଯିମି ବୋଲେ। ଆର୍ ତୁଇ ଯେନ୍ ମୋର୍ ଗେଞ୍ଜି ପିନ୍ଧିକରି ପଲେଇ ଆଉଛୁ? ଏ, ଫାଲତୁ କଥା ନାଇଁ କହ। ଦେଖ ବା, ଯାହା କହବୁ ମୋର୍ ମା ସାମନାରେ କହବୁ, ମୋର୍ ସାଙ୍ଗ ମାନଙ୍କର ସାମନାରେ ମୋର୍ ଇଜ୍ଜତ ପ୍ରେଷ୍ଟିଜ୍ ଅଛି, ବୁଝଲୁ? ହଁ, ତୋର ଇଜ୍ଜତ ଅଛି, ପ୍ରେଷ୍ଟିଜ୍ ଅଛି। ଆରେ, ତୁଇ ମତେ ଜନମ କରିଛୁ କି ମୁଇଁ ତୋତେ ଜନମ କରିଛେ? ତୁଇ ମତେ ଜନମ ନାଇଁ କରି। ମାନେ? ମୋର୍ ମା ମତେ ଜନମ କରିଛେ। ଆରେ, ମା ଜନମ କରିଛେ, ଆରେ, ବୁଝଲୁ? ଏନ୍ତା ବଡ଼ ବଡ଼ କଥା ଝାପା ଦେଇକରି କଥା ଲାଗୁଛୁ। ତୋର ବୟସିଆ ପିଲାମାନେ କିଏ ଅଫିସର ହେଲାନ, କିଏ ଇଞ୍ଜିନିୟର ହେଲାନ, କିଏ ଡାକ୍ତର ହେଲାନ। ଆର୍ ତୋର ବୟସିଆଟା ମାନେ ଯେନ୍ MLA ହେଲେନ, MP ହେଲେନ, ହେଟା ନାଇଁ ଦିଖବାର୍? ଚୁପ୍ ବେ! ଦେଖବୁ କାଁ ଚପଲ? ହେଁ? ବଡ଼ ବଡ଼ କଥା ଲାଗୁଛେ, ବାପକେ କଥା ଲାଗୁଛେ। ହେଁ? ଧର୍ ଚାବି ଧର୍। ତେଲ୍ ସରି ଯାଇଛେ, ଗାଡ଼ି ଆନି ପକାବୁ। ଆଚ୍ଛା, ତେଲ୍ ଭରେଇଥିଲେ କେନ୍ ଗଲେ ବୋଲଲୁ, ତେଲ୍ ସରିଗଲା ଇହାଦେ। ଦେଖିଲେ ଆଜ୍ଞା, ଏନ୍ତା ପିଲାମାନେ ଯଦି ଆପଣଙ୍କର ଅଛନ୍ ବେଲେ ମୋର୍ ବାଗି ମୁଡ଼ପିଟି ହେବେ।